ଆପଣ ଯଦି ମାର୍କେଟରେ ଗୁଟେ 6 ଇୟର ଅପଡେଟ୍ ବାଲା ଫୋନ୍, ଅରିଜିନାଲ ଏମୋଲେଡ୍ ଥିବା ଫୋନ୍, ଆଉ ଯେ ଲଙ୍ଗ ଡ୍ୟୁରାବିଲିଟି ଥିବା ଫୋନ୍ ଯଦି ଖୁଜୁଛନ୍, ସାମସଙ୍ଗ ନୁ ଆଉ ବେଷ୍ଟ କେନ୍ସି ଫୋନ୍ ନାଇଁନ। ଆପଣମାନେ ଦେଖୁଥିବେ, ସାମସଙ୍ଗ ଗୁଟେ ୱାର୍ଲଡ କ୍ଲାସ୍ ବ୍ରାଣ୍ଡ ଏ, ଯେନ୍ଟା କି ଖାଲି ଇଣ୍ଡିଆରେ ନାଇଁ, ୱାର୍ଲଡରେ ବିକ୍ସି। ଆଉ ଯେ ସବୁନେ ତାର୍ ଚାହିଦା ବେଶୀ ଅଛେ। ଆର୍ ତାର୍ ଫ୍ଲାଗସିପ୍ ଫୋନ୍ ଯଦି ଦେଖବେ ଆପଣ, S25 ultra ହେଇଗଲା, S25 series ହେଇଗଲା, ସେଟା ମାନେ ତ ମୋଷ୍ଟ ଡିମାଣ୍ଡେଡ୍ ଅଛେ। ଆର୍ ସବୁନୁ ବେଷ୍ଟ କଥା ହେଲା, ଗୁଟେ କଷ୍ଟମରକେ ଇ ବ୍ରାଣ୍ଡ କାଁ କରସି, ଗୁଟେ 24 ମାସିଆ EMI facility ଦେସି, ଯେନ୍ଟା କି ଆପଣକେ ମନ୍ଥଲି କମ୍ ହେଇଯାଏସି। ବଏଲେ ମୁଇଁ କହବାର୍ ମାନେ ଆଜି ଆମର୍ ପାସ୍କେ ଆସିଯାଇଛେ ସାମସଙ୍ଗର A17। A17ରେ ଏନ୍ତା ଏନ୍ତା ଫିଚର୍ସ ଅଛେ, ଆପଣମାନକେ ତ ଗୁଟେ ଭିଡ଼ିଓରେ କହି ନି ହୁଏ, ଯେନ୍ଟା ସର୍ଟରେ ମୁଇଁ କହିଦଉଛେ। ଏବେ ଫୋନ୍ ପୁରା ଟୋଟାଲି ତାର୍ ବନେଇଦେଲା ଆପଣଙ୍କର ପୁରା ସ୍ଲିମ୍ ଡିଜାଇନ୍, ମେଟାଲ ବଡିରେ ଦେଇଦେଲା, ବ୍ୟାକ୍ ଗ୍ଲାସ୍ ବଡିରେ ଦେଇଦେଲା। ଆଉ ଫୋନ୍ ତ ଏତ୍କି କ୍ଲାସି ଲାଗୁଛେ ହ୍ୟାଣ୍ଡକେ, ଇନ୍ ହ୍ୟାଣ୍ଡ ଫିଲ୍ ଆପଣ ଥରେ ଯଦି ଦେଖବେ ବୋଲେ ଜାନିପାରବେ। ଆମର୍ ପାଖେ ଅଲରେଡ଼ି ଡେମୋ ଅଛେ, ଆପଣ ଆସିକିରି ଚେକ୍ ବି କରିପାରବେ। ପ୍ଲସ୍ ଇଠାନର୍ ଯେନ୍ ଏମୋଲେଡ୍ ଡିସପ୍ଲେ ଦେଇଦେଲା, ଟ୍ରିପଲ୍ ସେଟଅପ୍ କ୍ୟାମେରାରେ ଦେଇଦେଲା। ଆପଣ ଯଦି 14-15 ହଜାର ରେଞ୍ଜରେ ଫୋନ୍ ଖୁଜୁଛନ୍ ବୋଲେ ଇ ଫୋନ୍ ଆପଣଙ୍କର ଲାଗି ବେଷ୍ଟ ହେବା। ଆପଣ ଦେଖୁନ୍, ସାମସଙ୍ଗର ଏଇଟା F series ବନେଇଛେ, F17। ଆଉ ଯେ ଯଦି ଆପଣ ଟିକେ ଅଧିକା ରେଞ୍ଜକେ ଯିମା, 20,000 ଭିତରେ ଆପଣକେ A17 ପଲେଇ ଆସବା। ଇଟା F17, ଇଟା A17 ପଲେଇ ଆସବା। ଇଥିରେ ଆମର୍ ଶ୍ରୀ ଗଣେଶ ମୋବାଇଲରେ ଆପଣ ବେଶୀ ନାଇଁ, ଯଦି ଆପଣଙ୍କର ସିବିଲ୍ ଭଲ୍ ଅଛେ, 2000ରୁ 3000 ଟଙ୍କାରେ ବି ନେଇପାରବେ। ପ୍ଲସ୍ ଇତାର ବାହାରେ ବି ଆପଣ 24 ମାସିଆ EMI କରିପାରବେ। ଇଟା ବୋଲିକି ନାଇଁ, ଟୋଟାଲ ସାମସଙ୍ଗ ଉପରେ କରିପାରବେ। ତ ଫିର୍ ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲ ଆଉ ନେଇଯାଉନ୍ ଇ ସବୁ ମଡେଲ।